ନମସ୍ତେ। ଆମେ ସମସ୍ତେ ସଂସାରର ବନ୍ଧନରେ ପଡ଼ିଛୁ। ଆମର ଯେନ୍ ମନ ଅଛି, ଇ ପାଞ୍ଚଟା ଇନ୍ଦ୍ରିୟ ସୁଖ ନେବାର୍ ଲାଗି ଚାହୁଁଛି। ପାଞ୍ଚଟା ଇନ୍ଦ୍ରିୟ ବୋଇଲେ କାଣା? ଇ କାନ, ଆଁଖ, ନାକ, ଜିଭ ଆର୍ ଇ ଶରୀର ସୁଖ। ଇ ପାଞ୍ଚଟା ସୁଖ ଯେନ୍ ଅଛେ, ଇଥିର୍ ଗୁଟେ ଗୁଟେ ପ୍ରକାର ସୁଖ ନେବାର୍ ଲାଗି ପାଞ୍ଚ ପ୍ରକାର ଜୀବ ମୃତ୍ୟୁକେ ପ୍ରାପ୍ତ ହେସନ୍, ମରି ଯାଉଛନ୍। କୁରଙ୍ଗ, ମାତଙ୍ଗ, ପତଙ୍ଗ, ମୀନ ଆର୍ ଭୃଙ୍ଗ। କୁରଙ୍ଗ ବୋଇଲେ ହରିଣ। ଶିକାରୀ ଇ ଶବ୍ଦ ସୁଖ, ଗାନା ଗାଇଦେବା କି ବଇଁଶୀ ବଜେଇ ଦେବା ବୋଇଲେ ସେତି ଆକୃଷ୍ଟ ହେଇକି ରହିଯାଏସି ଆର୍ ଶିକାରୀ ଧନୁଶରଥି ମାରିଦେସି ହରିଣକେ, ସେତି ମରସି ହରିଣ। ମାତଙ୍ଗ ବୋଇଲେ ଦନ୍ତା ହାତୀ, ଜଙ୍ଗଲର ରାଜା ବୋଲା ଯିବା। ହେଲେ ସେ ଦନ୍ତା ହାତୀକେ ଧରବାର୍ ଲାଗି ଆମର ମନୁଷ୍ୟମାନେ କାଁ କରସନ୍? ପୁଷଲା ମାଇ ହାତୀକେ ବାନ୍ଧିଦେବେ ଆର୍ ଆଗେ ଖାଲ କୁଡ଼ି ଦେଇକିରି, ଡାଲ ପତରା ଦେଇକିରି ମାଟି ଟିକେ ପକେଇ ଦେଇଥିବେ। ଶରୀର ସୁଖ ଟିକେ ପାଇବାର୍ ଲାଗି ଦନ୍ତା ହାତୀ ପଲେଇ ଆସି ମାଇ ହାତୀ ଠାନକେ ଆର୍ ଖାଲେ ପଡ଼ସି। ମନୁଷ ତାକେ ବାନ୍ଧିକି ନିଜର ପାଖେ ରଖସି। ତାହା ଗଲା ଆପଣଙ୍କର ପତଙ୍ଗ ବୋଇଲେ ଉଡ଼ୁଥିବା କୀଟମାନେ। ଜୁଏ ଜଲି ଯିବା ବୋଲେ ସେଥିର୍ ସେ ଜୁଏକେ ଦେଖିକିରି ଆଖି ଦ୍ୱାରା ଆକୃଷ୍ଟ ହେଇଯାଏସନ୍, ରୂପକେ ଦେଖିକିରି ଆର୍ ଏତେ ଆକୃଷ୍ଟ ହେଇଯାଏସନ୍ ଯେ ସେ ଜୁଏ ଭିତରେ ପଲେଇ ଯାଏସନ୍ ଆର୍ ମରସନ୍। ସେନ୍ତା ମାଛ ବନ୍ଧେ କେତେ ଖାଇବାର୍ ଲାଗି ତାର ଅଛି, ହେଲେ ଜିଭର ସୁଖ ଟିକେ ପାଇବାର୍ ଲାଗି ନୂଆ ଖାଦ୍ୟ ଦେଖ୍ସି ଗରି କଣ୍ଟାଥି ଆର୍ ଗରି କଣ୍ଟାର ଖାଦ୍ୟକେ ଧରିକିରି ନିଜର ଜୀବନକେ ବନ୍ଧା ପକାସି। ସେନ୍ତା ଭମର। ଭମର ଫୁଲର ବାସ୍ନା ଶୁଙ୍ଘବା ଲାଗି, ପଦ୍ମ ଫୁଲର ବାସ୍ନା ଶୁଙ୍ଘିକରି ଏତେ ବିଭୋର ହେଇଯାଏସି ଯେ ରାତ ବି ଶୋଇ ପାଏ। ବେଲ ଗୁଡ଼ାକେ ପଦ୍ମ ଫୁଲ ବନ୍ଦ ହେଇଗଲା ପରେ ଭାବୁଥିସି ଯେ ସକାଳୁ ଫେର ଖୁଲବା ଯେ ମୁଇଁ ଯିମି। ପହ ପହ ନିକେ ହାତୀ ଆସିକିରି ଘିଚି ଦେଇକି, ଟାଣିକିରି ଫିକି ଦେଇଥିସି ସେ ପଦ୍ମ ଫୁଲକେ ଆର୍ ସେ ଭିତରେ ଭଁର ମରସି। ଇ ଗୁଟେ ଗୁଟେ ସୁଖର ଲାଗି ଆଜ୍ଞା ଇ ପାଞ୍ଚ ପ୍ରକାର ଜୀବ ଯଦି ମରୁଛନ୍, ଆମେ ତ ମନୁଷ୍ୟ ଜୀବନ ହେ। ଇ ପାଞ୍ଚ ପ୍ରକାର ସୁଖ ଆମେ ଖୋଜୁଛୁ, ଆମେ କେନ୍ତା ହେମା? ଇ ସଂସାର ଥି ଆମେ ଇନ୍ଦ୍ରିୟ ସୁଖକେ ଖୋଜୁଛୁ, ଆମେ ସଂସାର ଅଭିମୁଖୀ ହଉଛୁ, କିନ୍ତୁ ଈଶ୍ୱର ଅଭିମୁଖୀ ହେଇ ନି ପାରବାର। ସେଥିର୍ ଲାଗି ଚିନ୍ତା କରବାର ଅଛି। ଇନ୍ଦ୍ରିୟର ତୃପ୍ତି, ବିଷୟ ଆସକ୍ତି, ତହିଁରୁ ବିରତ ହୁଅ। ଅସାର ସଂସାର ଦୁଃଖମୟ ଘୋର, ସାର ପଥ ବାଛି ନିଅ। ଆମେ ଇ ଇନ୍ଦ୍ରିୟ ତୃପ୍ତି ଲାଗି ଯେ ଯୋଉଛୁ, ତାନୁ ଛଡ଼େଇ ହେଇକରି ଈଶ୍ୱରଙ୍କର ଚରଣାର ବିନ୍ଦରେ ନିଜକେ ସମର୍ପଣ କରିପାରବା ଲାଗି ଭକ୍ତି ଭାବନା ରଖବା ବେଲେ ଆମର ଜୀବନ ମୁକ୍ତିକାମୀ ଆଡ଼କେ ଯିବା। ଜୟ ଜଗନ୍ନାଥ।